ଆମେ କେନ୍କେ ଯାଇଥିଲୁ, ଚାଲୁନ୍ ଦେଖବାକେ ଭିଡିଓରେ। ହାଏ, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ମିନି ବ୍ଲଗ୍‌କେ। ତ ଯେନ୍ତା କି ଆପଣମାନେ ଜାନିଥିବେ, ଧମା ସାଇଡ୍‌ର ଯେତେ ବି ଲୋକ୍ ଥିବେ, ସଭେ ଜାନିଥିବେ ଯେ ହୁମା ମେଲା ଚାଲିଛେ। ଆଉ ହୁମା ମେଲା ହେବା ଆଉ ଆମେ ନାଇଁ ଯିମୁ, ହେନ୍ତା କେବେ ହେଇପାରବା? ହୁମା ମେଲାକେ ବିକି ହେଇଥିବା ଲୋକମାନେ ନାଇଁ କହନ୍, କେନ୍ତା ନାଇଁ ହେବାରେ ସେମାନେ ଘିନି ଗଲି। ଆମେ ପହଞ୍ଚି ଯାଇଥିସୁଁ ନ ହୁମା ମେଲାକେ, ତ ଆଗକେ ବଢ଼ି ଯାଏସୁଁ ହୁମା ମେଲା ଦେଖବାର୍ ଲାଗି। ଆଉ ଇନୁ ତ ଏତେ ସାମାନ ହେଇଥିସି, ଏତେ ସାମାନ ହେଇଥିସି, ବାପରେ ବାପ, ଆପଣଙ୍କୁ ଆଉ କାଣା କହେମି? ଆପଣ ଘିନି ଘିନି ବୁଲି ବୁଲି ଥକି ଯିବେ, ଆପଣଙ୍କର ପଇସା ବି ସରିଯିବା, ଲେକିନ୍ ସାମାନ ନାଇଁ ସରେ। ଆଉ ଯଦି ସବୁ ସାମାନ ଘିନବେ ବେଲେ ଘରର୍ ଲୁକେ ଗାଲି ନାଇଁ ଦେବେ ନ କେଁ? बात तो सही है। ଭୋକ୍ କରି ଯାଇଥିସି ନ ବୁଲି ବୁଲି ବେଲେ କାଁ କରସୁଁ ବେଲୁ, ଲସି ଗୁଟେ ପିଇଦେଲି, ଆଉ ତାର୍ ସାଙ୍ଗେ ସାଙ୍ଗେ ମୋର୍ ମା ସାଙ୍ଗେ ମିଶିକରି ଆଲୁ ମୁଢ଼ି ଖାଇଦେଲୁ। ତାରପରେ ଆମେ ଯାଇଥିଲୁ ମନ୍ଦିର। ହୁମା ହେବ ଆଉ ହୁମା ମନ୍ଦିର ଦର୍ଶନ ନାଇଁ କରବ, ଇଟା କେବେ ତ ହେଇ ବି ନାଇଁ ପାରେ। ତ ଆମେ ଯାଇଥିସୁଁ ମନ୍ଦିରକେ, ଇନୁ ପୂଜା ପୂଜି ଟିକେ କରିଦେସୁଁ ଆଉ ଭିତରକେ ଯାଏସୁଁ ବେଲେ କେତେ ଭିଡ଼, ଲେକିନ୍ ଭିତରକେ ଯାଇକରି ଏତେ ଖୁଲା ଦର୍ଶନ ହେଲା ଯେ ଆପଣଙ୍କୁ ଆଉ କାଣା ମୁଇଁ କହେମି। ତ ମନ୍ଦିର ଆସିଥିଲୁ, ପ୍ରସାଦ ଦିଆ ହଉଥିଲା ବେଲେ ନିଜକେ ଆଉ ଅଟକେଇ ପାରବେ? ମନ୍ଦିରର ପ୍ରସାଦ କାହାକେ ହେଲେ ଭଲ୍ ନାଇଁ ଲାଗେ? ମନ୍ଦିରର ପ୍ରସାଦ ଇନୁ ଖାଇଦେସୁଁ ଆଉ ତାରପରେ ବାହାରି ଯାଏସୁଁ ଘର୍। ଆଜିର ଭିଡିଓ ଯଦି ଭଲ୍ ଲାଗୁଛେ, ଲାଇକ୍, ସେୟାର, କମେଣ୍ଟ କରବାର୍ କେ ନା ଭୁଲବେ। ଫେର୍ ଦେଖା ହେମା ଆଉ ଗୁଟେ ଭିଡିଓରେ।